ଶୀତ୍ ଦିନେ ସକାଲୁ ଉଠବାରଟା ଟିକେ କଷ୍ଟ ହେଇଯାଏସି, ହେଲେ ଘାଏ କଷ୍ଟ ସହିକରି ଉଠଲେ ପୁରା ଦିନଟା ଫ୍ରେଶ ଲାଗସି। ଛାତ ଉପରେ ପଡୁଥିଲା ସୂର୍ଯ୍ୟଙ୍କର କଅଁଲି ଖରା, ଖରାଥି ଟିକେ ଠିଆ ହେଇଦେଲି ଯେ ଛାଡିଗଲା ମୋର୍ ଝୁମରା। ଭିଟାମିନ ଡି ପାଇବା ଲାଗି ଛାତ ଉପରକେ ଯାଇଥିଲି, ହେଲେ ଯାହିଁ ଥଣ୍ଡା ପବନ କାନେ ବାଜିଗଲା, ତରସରେ ମୁହଁ କାନକେ ଢାପିଦେଲି। ସକାଲର ଶାନ୍ତ ମାହୋଲ ଦେଖିକରି ଭାବଲି ୟୋଗା ଟିକେ କରମି, ହେଲେ ଇଏ ବଏଲେ, ଚାହା ଟିକେ ବନ, ପିଇମି। ୟୋଗା ଛାଡିକରି ପଲେଇ ଆଇଲି ଚାହା ବନେଇ। ଗରମ ଚାହାକେ ଦେଲି ଷ୍ଟିଲ କପ୍ ଥି ଛାନି। ଇଏ ବଏଲେ, କାଣା ଗୁଟେ ହେଲ୍ଦି ବନ ବ୍ରେକଫାଷ୍ଟରେ। ଭାବଲି ଓଟ୍ସ ବନାମି ଆଜି ଗୁଟେ ନୂଆ ଷ୍ଟାଇଲରେ। ଓଟ୍ସ ଥି ପକେଇଦେଲି ଖଜୁର, ଦେଶୀ ଗୁରସ ସାଙ୍ଗେ କଦେଲ। ଇଥିରେ ମିର୍ଚା ମସଲା ପଡେ ନାଇଁ କି ପଡେ ନାଇଁ ତେଲ। ତାର ଉପରେ କିସମିସ, ଆଲମଣ୍ଡ ଆର୍ ଡାଲିମକେ ଦେଲି ପକେଇ। ବ୍ରେକଫାଷ୍ଟ ବାଉଲକେ ଦେଲି ଡାଇନିଂ ଟେବୁଲ ଉପରେ ସଜେଇ। 12 ବଜେ ଆଡେ ନାନୀ ଆଇଥିଲା ଆମର୍ ଘରକେ, ଯେହେତୁ ଆମକେ ଯିବାର ଥିଲା ଗୁଟେ ଫ୍ୟାମିଲି ଫଙ୍କସନକେ। ଏବେ ତ ଚାରିଆଡେ ବିହା ବରପନ ଚାଲିଛେ, ଯେହେତୁ ବଢ଼େଇଟେ ଲଗନ ଅଛେ। ଇନକେ ଆଇଥିଲେ ଲଣ୍ଡନରୁ ଆମର୍ ଜିଜୁ ଆର୍ ନାନୀ। ବନେ ଦିନ ପରେ ଭେଟ ପଡୁଛୁ ନାନୀ ବହନୀ। ତାର୍ ପରେ ଗଲୁ ଖାଇବାକେ ଭୁଜି। ନାନୀ ବାହାରିଛେ ବିନା ପିଆଜ ଲେସୁନର ଖାନା ଖୁଜି। ତାକେ ମିଲିଗଲା ବିନା ପିଆଜ ଲେସୁନର ସୁନ୍ଦର ପାନ। ବଏଲା, ମୋରଟା କାଣା ଦେଖୁଛୁ, ଦରକାର ବେଲେ ତୁଇ ବି ଗୁଟେ ଆନ। ଗୁଟେ ଆଡେ ଆମର୍ ଖାନା ପିନା ଚାଲିଥିଲା ତ ଆର୍ ଗୁଟେ ଆଡେ ପୂଜା ଚାଲିଥିଲା। ତାଲପତରରେ ବି ଲେଖା ହେସି ବୋଲି ଜିଜୁ ତ ଭାବି ନାଇଁ ପାରଲେ। This is amazing. ଫୋନର କ୍ୟାମେରା ଅନ୍ କରି କରି ଦୁଇ ଚାରଟା ଫଟୋ ଉଠେଇଦେଲେ। ତାର୍ ପରେ ନେଇକରି ନାନୀକେ ଦେଖାଲେ। ଫଙ୍କସନ ଆଟେଣ୍ଡ କରି କରି ଫିରି ଆଇଲୁ ଘରକେ। ସନ୍ଧ୍ୟାରେ ପଲେଇ ଆଇଲି ଟିକେ ଛାତ ଉପରକେ। ଆଜିର ଭିଡିଓକେ ସୂର୍ଯ୍ୟୋଦୟରୁ ଆରମ୍ଭ କରି କରି ସାରୁଛେଁ ସୂର୍ଯ୍ୟାସ୍ତରେ। ଭିଡିଓଟା ଭଲ୍ ଲାଗିଥିଲେ କ୍ଲିକ୍ କରିଦେବେ ସବସ୍କ୍ରାଇବ ବଟନରେ।